ଏଚ୍ କିଏ ଏବେ ଆଗକେ ଦେଖଲେ ଇ ବ୍ଲଗରେ ଜାନବେ। ସାଙ୍ଗେ ରହଲା। ଏ ମା, ଏନ୍ତା କରିଲେ ଖୁଏସି, ଅଧେ ଟଙ୍କାଟେ ବି ନାଇଁ ଦିଏ ବେଟା। ମୁଇଁ ଆଇଏସସି ମ୍ୟାଡମକୁ। ଏବେ ଆମେ ରେଡି ହେଇକରି ଯାଉଛୁଁ ରଜା ଘର୍, ଯେନୁ ମା'ଙ୍କର ମଣ୍ଡପ ଲାଗିଛେ, ଦର୍ଶନ କରି। ମୋର୍ ନାନା ବି ଅଛନ୍, ତ ତାହାକୁ ଟିକେ ଦର୍ଶନ କରିକରି ଆନିକରି ଆଇମି। ମୁଇଁ ଦେଖାମି କେତେ ବଢ଼ିଆ ଦିଶୁଛନ୍ ଇହାଦେ। ସାଧା ସାଧା ହିଁ ଅଛେ, ସକାଲୁ ଗଲେ ଖାଲି ଦର୍ଶନ ହିଁ କରି କରି ଆଇବ, ଫିର୍ ବି ମୁଇଁ ଦେଖାମି। ଇହାଦେ ଖାଲି ଦର୍ଶନ ଲାଗି ଆସ୍ବ ବେଲେ ବହୁତ ଭଲ୍ ଏ, ନାହେଲେ ବେଲେ ପୁରା ଖାଲି ଖାଲି ଥିସି। ଇହାଦେ ପୁରା ଖାଲି ଖାଲି ଜାଗା ଅଛି। ପହେଲା ଥର ତମକୁ ଦେଖେଇଛେ ମୁଇଁ। ଚାଲ ଦେଖବ କେନ୍ତା ଲାଗ୍ବା, କେନ୍ତା ଲାଗ୍ବା। ଏଟା ରଜା ଘର୍, କେତେ ବଢ଼ିଆ ଲାଗିଛେ ଦେଖ। ଏତେ ଫୁଲ୍ ମାନେ ସବୁ ଗଛ୍ ମାନେ ଜଗେଇଛନ୍। ଠିକ୍ ମେଣ୍ଟେନ୍ କରୁଛନ୍, ବଢ଼ିଆ ଆଉ। ସବୁଆଡ଼େ ଠିକ୍ ଅଛି ନା? ଭେଡ଼ି ପୁରା ଜଗେଇଛନ୍। ଏଟା ନୂଆ ବନେଇଛନ୍। ଏଟା ବନେଇଛନ୍। ଏଟା ସବୁ ରାଜା ମହାରାଜା ରାନୀ ହେରା ରହୁଥିଲେ ସବୁବେଳେ। ଓ, ଏ ଭିତରେ ମା'ଙ୍କର ଅଛି, ହଁ, ଦର୍ଶନ କରି। ଶାନ୍ତି ଲାଗ୍ସି ପୁରା। ଇତାକେ ଦେଖ, କାମ୍ ଧନ୍ଦା କିଛି ନିନ, ମୋବାଇଲ ଖାଲି ଦେଖୁଛେ ନ ଦିନ ରାତି। ଇତାକେ ସବେ ମେସେଜ କର, ଇତାକେ ଝାପଡ଼ ମାର ବୋଲିକିରି ହେଲା। ଯଦି ମେସେଜ ଯଦି ଆସ୍ଲା ଦୁଇ ଚାରିଟା ପାଞ୍ଚଟା ବି ହେଲେ ବହୁତ ହେ, ଇତାକେ ପିଟ ବୋଲି ତ ମୁଇଁ ବହୁତଟେ ପିଟମି। अभी मैं गाली नहीं दे सकता। नहीं, गाली नहीं देना। अब फिर ଖାଲି ପିଟଲା ବାଲା ଭିଡିଓ ବନାମି, ଓକେ? ମାଇନ ବାସନ ମାଜୁଛି। କେନ୍ତା ଲାଗୁଛେ ତତେ ବାସନ ମାଜି କରି? ଏଟା ଟିକେ ଉପାସ କରିଥିଲି। ଉପାସ କରିଦେଲା କାଲ୍ ଭାଇ ଜୁତା ଲାଗିଗଲା, ଏଇଟା ସବୁ ବାସନ ମାନେ ହାତେ ଫେର୍ ମାଜି ପକାଲା। ଆଉ ବହୁତଟେ ଖାନା ବନେଇଛେ, ମୁଇଁ ଖାନା ବନାଲାଟା ଦେଖ। ଏଇଟା ଛତି, ଏଇଟା ଭଜା, ପୁଟା ଭଜା। ଆମ୍ବିଲ, ଏଇଟା ଆମ୍ବିଲ ହେ। ଦେଖ ଆମ୍ବିଲ, କାଢ଼। ଏଇଟା ଆମ୍ବିଲ, ଡାଲି, ଏଇଟା ଡାଲି। ଏଇଟା ଦାଏଲ୍ ହେ। ଆଉ ଏଇଟା ପଲଟା ଶାଗ। ଏଇଟା ଛତି। ଶାଗ। ଏଇଟା ଶାଗ। ହେତ୍କିରେ ରାନ୍ଧଲା ବେଲେ ତ ଏନ୍ତା ହିଁ ହାଲତ ହେବା ମୋର୍ ମାର। Very good. ବାପା ଇନୁ ଖେଲୁଛନ୍ ତାସ୍। କାଁ ହୁଇ? ହଁ? କାହିଁ ଯାଇଥିଲ? କେନେ? କେନ୍କେ ଯାଇଥିଲ? ମୁଇଁ ଯାଇଥିଲି ବୁଲି। ବୁଲି? ଇ ଖରା ଥିନ୍ ବୁଲି? ଶୁଇଛନ୍ ମୋର୍ ନାନା ଆସିକରି। ଆଉ ତାଙ୍କ ନାନୀ ସାଙ୍ଗେ କଥା। ସନ୍ଧ୍ୟା ବେଲେ ଆଜି ବାହାରମୁ ଆମେ ରିଲ୍ସ ବନାବାର୍ ଲାଗି, ମୁଇଁ ଦେଖାମି କେନ୍କେ ଯିମୁ। ଇଟା ଦେଖି ପାରୁଥିବେ, ମୁଇଁ ଗୁଟେ ସୁନସାନ ଜାଗାରେ ଅଛେଁ, ଯେନ୍ତା କି ଇଟା ହଉଛେ ପଦମପୁରର ଏରୋଡ୍ରମ୍ ଫିଲ୍ଡ, ଯେନ୍ଟା କି ମୁଇଁ ରିସେଣ୍ଟ ଲାଷ୍ଟ ୟା ଦୁଇଟା ତିନିଟା ଆଗରୁ ବ୍ଲଗ୍ ଛାଡ଼ିଥିଲି। ଆମେ ଏନିକେ ରିଲ୍ସ ବନେଇ ଯେନ୍ ଆଏସୁଁ। ଆଉ ଇଟା ଦଶହରା ମାସେ ମୁଇଁ ଏଇଛେଁ ଛୁଟିରେ ବେଲେ ମୁଇଁ ଡାକି ପକାଲି ରିଲ୍ସ ବନାବାର୍ ଲାଗି, ଆଉ ଆମେ ରିଲ୍ସ ବନେଇଛୁଁ। ଆଉ ଯେନ୍ ଦେଖବେ, ଆଉ ବାହାରିଛୁଁ ରିଲ୍ସ ହିଁ ବନାବାର୍ ଲାଗି, ବାକି ଆଉ ଗୁଟେ ବି ବଢ଼ିଆ ଜିନିଷଟେ ହେବା, ଯେନ୍ଟା କି ଇଥିରେ ମୁଇଁ ଦେଖାମି, ଯେତ୍କି ହେଇପାରବା ମୁଇଁ ସୁଟ୍ କରମି। ରିଲ୍ସ ବନେଇକରି ଅଥା ହେଇଗଲୁନ, ଗହଦି ଗୁଧା ଗଲା ନା। ଆମେ କେତେ 3, 2 ବଜେ, କେତେ ବଜେ ହେଇଥିଲା? 4:30। 4:30 କି ହେଇଛୁ, ଆଜକା ଟିକେ ଲେଟ୍ ହେଇଗଲା। ଆଉ ହେତାକେ ଦେଖ। ଇ ମାନେ ତାକର୍ କାମେ ବିଜି ଥିସନ୍ ବୋ ପୁରା। ଟିକେ ଟିକେ ଆଏସନ୍, ଆମର୍ କ୍ୟାମେରା ଟିକେ ସୁଟିଂ କରିସନ୍, ଫେର୍ ପଲେଇ ଯାଏସନ୍ ତାକର୍ କାମେ। ଆକ୍ଚୁଆଲି ତାର୍ କାମ୍ ଲାଗି ଆଏସି, ଆମେ ସୋଚ୍ କି ଆମେ ଟିକେ ସାଙ୍ଗେ ଆଏସି ଆମର୍। ଅନ୍ଧାର ହେଇଗଲାନ ଆକ୍ଚୁଆଲି, ନି ଦିଶବାର୍, ପାଗଲ ହେଇଗଲେନ ଏମାନେ, ଛାଡ଼ ସେମାନଙ୍କୁ, ସେମାନେ ହେନ୍ତା ହେଇଦିଅ। ଆମେ ଏବେ ବାହାରମୁ ଯିମୁ ଘରକେ, ଟିକେ ଫେର୍ ଫ୍ରେଶ୍ ବ୍ରେଶ୍ ଟିକେ ହେଇକରି ଆମେ ଫେର୍ ଆଜି ଗୁଟେ ଜାଗାକେ ଯିମୁ। ଆଜ୍ କିଏ ଏବେ ସେ ହଉଛନ୍, ନାଇଁ ବତା, ମୁଇଁ ଆଗକେ ଦେଖଲେ ଇ ବ୍ଲଗ୍ରେ ଜାନବେ, ମୁଇଁ ଦେଖାମି ଇ ବ୍ଲଗ୍ରେ, ହେଲା। ଚାଲ। ଛାଡ଼, କାଣା ହିଁ କହେମି। ଯାଇକରି ଆଇସ୍କ୍ରିମ୍ ଖାଉଛନ୍। ଓଏ, ଯାଉଛେ। ଆଇସ୍କ୍ରିମ୍ ଗୁଟେ ଘିନି ଦେଲେ ରେ। ଉଷାଲା ସାଙ୍ଗେ ରହଲା। ଏ ମା, ଏନ୍ତା କରି ଖୁଏସି, ଅଧେ ଟଙ୍କାଟେ ବି ନାଇଁ ଦିଏ ବେଟା। ପାୱାର ଷ୍ଟାର ଉମାକାନ୍ତ ବାରିକ। ମହାଦେବକେ ପହେଲା ମୁଇଁ ମାନସି। ହୋ। ଖୁବ୍ ସାରା ଏନ୍ଜୟ କର୍ମା ଆଜ୍ଞା, ନିଜର ଭିତରେ ଶୃଙ୍ଖଳା। ମୁଇଁ ପଲେଇ ଆଇଲି ଏବେ ଘରକେ, କାଏଁ ହେଲା ବେଲେ ବହୁତ ଲେଟ୍ ହେଇଥିଲାନ। ଆଉ ଯେନ୍ତା କି ଦେଖଲ ଭିଡ଼ିଓରେ, ଉମା ଦା ଆଇଥିଲେ। ଏନ୍ଜୟ ଠିକ୍ ଠାକ୍ କଲୁ। ବହୁତ ଭିଡ଼ ହେଇଗଲେ, ବହୁତ ମାଡ଼ ଧର ହେଲେ ବେଲେ ଟିକେ ମଜା ନି ହେଲା। ବାକି ବହୁତ ଲେଟ୍ ହେଇଥିଲା ବେଲେ ମୁଇଁ ପଲେଇ ଆଇଲି। ଆମେ ଭେଟମୁ ବୋଲିକିରି ଜୁଗିଥିଲୁ, ବାକି ନି ହେଇପାରିଲା। ଆଜର ଲାଗି ଏତ୍କି। ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା ତ ଲାଇକ୍, ସେୟାର, ସବସ୍କ୍ରାଇବ୍ କର, ଯେନ୍ଥର ଲାଗି ମୋର୍ ନ୍ୟୁ ଭିଡ଼ିଓ କିଛି ବି ଆଏବା ତ ଆପଣମାନେ ଦେଖିପାରିବେ। Thank you. ଆଉ ଏବେ ଲାଗି ଗୁଡ୍ ନାଇଟ୍, ବାଏ ବାଏ।